Hello friends, welcome to my channel. ତ ଇଟା ହଉଛେ 8 ତାରିଖର ଭିଡ଼ିଓ, ଯେନ୍ଟା କି ଅପଲୋଡ଼ କରି ନାଇଁ ପାରି, ତ ଆଜି କରମି। ଆଉ ଆଜି ମୁଇଁ ବନଉଛେ ସୁଇଟ୍ ପଟାଟୋରେ ବିସ୍କୁଟ୍। ବେଲେ ଆଗରୁ କିଏ କେନ୍ତା ଟ୍ରାଏ କରିଥିବେ ମୁଇଁ ନାଇଁ ଜାନି, ବାକି ମୁଇଁ ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ। କେନ୍ତି ବନବା କାଣା ଯେ ଦେଖମା। ଆଉ ମୁଇଁ ଇଟା କାଁ କଲି ଦେଖିଲେ, ବଡ଼୍ ଗ୍ଲାସ୍ରେ ଗିଲାସେ ପାଣି ଗରମ ହେବା ପାଇଁ ଦେଇଛେଁ, ମାନେ ଗରମ ହେବା ଲାଗି ବେଲେ ପୁରା ଫୁଟବା। ତାପରେ କନ୍ଦମୂଳକୁ କାଁ କରିଛେଁ, ଗୁଟେ ଛଣି ବେଲେ ଯେନ୍ଟାକି ଶାଗ ଛଣା ହେସି, ହେନ୍ତି ଛଣିଟାକେ ଦେଇକରି କିନି ପୁରା ଭଲ୍ କରି ଢାପିଦେବେ। ଦେଖୁନ୍, ହେ ସେ ପ୍ଲେଟ୍ଟା ନାଇଁ ହେଲା ବେଲେ ମୁଇଁ ଭଲ୍ ଢାଙ୍କୁଣୀରେ ଢାପିଦେଲି ଆଉ ସିଝବା ଲାଗି ଦେବେ। ଯେନ୍ ମାନେ ପାଣିରେ ସିଝଉଛନ୍ କିନି କନ୍ଦମୂଳ, ଯେନ୍ତେ ହଉ ପାଣିଚିଆ ଟିକେ ଲାଗ୍ସି। ବେଲେ ଇଟା କାଁ କରବେ, ମୁଇଁ କାଁ କରିଛେଁ, ହେଥିର୍ ଲାଗି ବୋଲିକିରି ସେ ଛଣି, ମାନେ ପାଣି ଫୁଟେଇକିରି ଉପରେ ଛଣି ଦେଇକିରି ସେ ତାର୍ ବାଷ୍ପରେ ନ ସିଝବା କହିକିରି ଏନ୍ତିକିରି ଦେଇଥିଲି। ତାର୍ ପରେ ଇଟା ଭଲ୍ କରି ସିଝିଗଲା ପରେ ତାର୍ ଚୁପା ଛଡ଼େଇ ଦେବେ। ଭଲ୍ କି ଚୁପା ଛଡ଼େଇ ସାରିଲା ପରେ ଇଟା ମୁଇଁ କୁରି ଦଉଛେଁ। ଆଉ ପୁରା ଭଲ୍ ଭାବରେ କୁରି ଦେବେ। କୁରି ଦେଲେ କାଣା ହେବା କି, ସେ ଗାଜର କୁରାରେ ଇଟା କୁରୁଛେଁ, କୁରି ଦେଲେ ପୁରା ଭଲ୍ କରି ଚିକଣ ହେଇଯିବା ବୋଲିକିରି। ଆଉ ସେ ଛୋଟ୍ ଛୋଟ୍ କଣାରେ କୁରବେ, ବଡ଼୍ କଣାରେ ନାଇଁ କୁରବେ। ତାପରେ ଦେଖୁନ୍, ଇଟା ରିୟା ଆଇଛେ। କାଁ କହୁଛେ ଜାନିଛନ୍ କେଁ? ମୋର୍ ଭିଡ଼ିଓ ବନଉଛ କି ନାଇଁ ନ ବୋଉ, ଏନ୍ତା ବୋଲୁଛେ। ଆଉ ମୋର୍ ସାଙ୍ଗରେ କଥା ହଉଛେ, ଇଟା କାଁ କରୁଛ? ମୁଇଁ ତୁମର୍ ଭିଡ଼ିଓ ଇହାଦେ ଦେଖୁଥିଲି, ହେଟା ନ ବକର୍ ବକର୍ ହଉଛେ। ଆଇଲେ କି ତାକେ ଭଲ୍ ଲାଗ୍ସି, କଥା ନ କହୁଥିସି ନ, ଆଉ ତାର୍ କଥା ଦେଇଥିତି, ବାକି ବାହାରେ ଟିକେ କଥା ଲାଗୁଥିଲେ ମା ଘରେ ବେଲେ ସବୁ ସାଉଣ୍ଡ ଶୁଭୁଥିବା କହିକିରି ନାଇଁ ଦେଲି। ନେକ୍ସଟ କେବେ ଆସିଲେ ତାକୁ କହେବାର୍ ଲାଗି ଦେମି, ଆଉ ସେ କାଣା କାଣା କହୁଛେ ଯେ ଆପଣମାନଙ୍କୁ ଶୁଣାମି। ଦେଖୁନ୍, ଇଟା ସେ ଆଇଲେ କି ବଜର୍ ବଜର୍ ହଉଥିଲା, କେନ୍ତା ଲାଗ୍ସି ଇଟା, କାଣା ହେସି, ଖାଇ ଦେଖବୁ କାଏଁ ବୋଲୁଥିଲି ତାକୁ। ଆଉ ତାକେ କହିଥିଲି ବି, ବନାଲି ଆଉ କହିଲି ଆଇବୁରେ ସନ୍ଧ୍ୟାବେଳେ ବୋଇଲି ଯେ, ହେଲେ ନାଇଁ ଆଏଲା। ଆଉ ଦେଖୁନ୍, ଇଟା କୁରୁ କୁରୁ କିନି ମୋର୍ ହାତ ବି କଟିଗଲା, ଆଉ ବ୍ଲଡ଼ ସେ କନ୍ଦମୂଳରେ ଲାଗିଗଲା। ବେଲେ ସେ ମତେ ବୋଲୁଥାଏ, ଯ ନୂଆ ବୋଉ, ଧୁଇ ହେଇକିରି ପଳେଇ ଆଇବ, ନାଇଁ ତ ଦିଅ ମୁଇଁ କୁରି ଦଉଛେ, ହେନ୍ତା ବୋଲୁଛେ। କହୁଛେ କି ଖାଇମି, ଇଟା ତ କେନ୍ତା ଭଲ୍ ଲାଗ୍ବା ନାଇଁ ଲାଗ୍ବା ବେଲେ ଚାଖି ଦେଖବୁ କାଏଁ, ଇଟା ଖାଇସନ୍ କାଏଁ, ହେନ୍ତା ବୋଲୁଛେ। ଆଉ କଥା ନ କହୁଛେ ନ ସେ। ଆଉ ତାର୍ ପରେ ଦେଖୁନ୍, ଇଟା ମୁଇଁ ହାତ ଧୁଇକରି, ସେ କନ୍ଦମୂଳରେ ବି ଟିକେ ବ୍ଲଡ଼ ଲାଗିଯାଇଥିଲା ବେଲେ ଧୁଇ ଧୁଆ ହେଇକରି ଆଣି ଆଇଲି। ଆଉ ତାକେ ଟିକେ ଫେର୍ ଦେଇଥିଲି ଚାଖବାର୍ ଲାଗି, ଦେଖ କେନ୍ତା ଲାଗୁଛେ, ଖାଇବୁ କହିକିରି। ହେନ୍ତା ନ ଚାଲିଥିସି। ଆଇଲେ କି ତାର୍ ଟିକେ ନେଲ୍ ପଲିସ୍ ଲଗେଇ ଦିଅ ବୋଲିକିରି କହୁଥାଏ ନ ଯେ ମୁଇଁ ବେଲି କି ଇଟା ସାର୍ସି। ଆଉ ମୁଇଁ ଥର୍ ଥର୍ ଖାଲି ପଚରଉଥାଏ ନ, ଭିଡ଼ିଓ ବନଉଛେ କି ନାଇଁ ନୂଆ ବୋଉ, ଦେଖୁଥ, ମୁଇଁ ଆସୁଛେ କି ନାଇଁ, ଏନ୍ତା ବୋଲୁଥାଏ ସେ। ଆଉ ଦେଖୁନ୍ ତାକୁ କେନ୍ତା ଅଗେଇ ଅଗେଇ ଚାଖୁଛେ, ଯେନ୍ତା କାନେ କାଣା ଲେଖେ। ତାରପରେ ଦେଖୁନ୍, ଇଟା ମୁଇଁ କୁରି ଦେମି ଭଲ୍ କରି। କୁରି ସାରିଲା ପରେ ତାପରେ ଦେଖୁନ୍, ଇଟା ଇସବୁ ଜିନିଷ ମୁଇଁ ୟୁଜ୍ କରିଛେଁ। ଇଟା କୁରା ନେଇଛେଁ, ମାନେ କି କନ୍ଦମୂଳ କୁରା, ମଇଦା, ଲୁଣ, ଜିରା ଟିକେ ନେଇଛେଁ, ଆଉ ସୋଢ଼ା, ଖାଇବା ସୋଢ଼ା ନେଇଛେଁ। ତ ଆପଣମାନେ କାଁ କରିବେ, ବେକିଂ ପାଉଡ଼ର ବି ନେବେ, ଆଉ ଭଲ୍ ସ୍ମେଲ୍ ହେବା ଲାଗି ଭେନିଲା ଏସେନ୍ସ ନେବେ, ଆଉ ବଢ଼ିଆ ସ୍ମେଲ୍ ହେବା। ତାପରେ ଦେଖୁନ୍, ଇଟା ମୁଇଁ ଦଉଛେଁ ଗିନେ କନ୍ଦମୂଳରେ ଇଟା ହାଫ୍ ଗିନା ଦେଲି ମୁଇଁ, ସରି, ଦୁଇ ଗିନା କନ୍ଦମୂଳରେ ମୁଇଁ ହାଫ୍ ଗିନା ମଇଦା ଦେଇଥିଲି। ଆଉ ତାକେ କିଛି କଥା ନାଇଁ ହ, ଚୁପଚାପ୍ ବସ୍ ବୋଲିଥିଲି। କାଁ ହେଲା ଯେ କି ଇଏ ଆସିଥିଲେ, ଖାଇକିରି ଟିକେ ଉଣ୍ଡି ଥିଲେ ବେଲେ ହେଥିଲାଗି କହିଲି, ସେ ଶୁଇଛନ୍। ଆଉ ତୁଇ କଥା ନାଇଁ ହ, ଧୀରେ ସେ ବସ୍ ବୋଲିଥିଲି ତାହାକୁ। ଆଉ ତାପରେ ଦେଖୁନ୍, ଇଟା ଜିରା ଟିକେ ଦେଇ ଦଉଛେଁ, ଆଉ ତାପରେ ଲୁଣ ଦେଇଦେମି, ଆଉ ଟିକେ ଭଲ୍ କରି ଚିଟକି ସାରିଲା ପରେ ଖାଇବା ସୋଢ଼ା ଦେଇଦେମି। କିନ୍ତୁ ଖାଇବା ସୋଢ଼ା ଆପଣମାନେ ଦେଇକିରି କି ନାଇଁ ବେଶୀ ଟାଇମ୍ ନାଇଁ ରଖ୍ବେ। ହେଟା କି ନାଇଁ ମାନେ ରଖିଦେବେ ବେଲେ ଟିକେ ଟିକେ ଗ୍ରୀନ୍ କଲର୍ ବାଗିର୍ ଆସିଯାଇଥିଲା ମୋରଟା, ଅଧିକା ଟାଇମ୍ ଟିକେ ରଖିଦେଇଥିଲି ବେଲେ। ଫେର୍ ଆଉ ଥରେ ଡବଲ୍ ଚିଟକିଲି ଆଉ କଲି। ତ ଆପଣମାନେ କାଁ କରବେ, ଟିକେ ବେକିଂ ପାଉଡ଼ର ଦେଇଦେବେ, ନାଇଁ ତ ଖାଇବା ସୋଢ଼ା କମ୍ ଦେଇକରି ବେକିଂ ପାଉଡ଼ର ଜହ ଦେଇକରି ହେନ୍ତିକରି ଚିଟକି ଦେବେ ବେଲେ ଭଲ୍ ହେବା। ସେ ମତେ ବୋଲଛି କି ଇଟା କେତେବେଳେ ଦେବୁ, କାଁ ହେଲା ନାଇଁ ଦେବାର, ଇଟା ଅଟା ଚିଟକୁଛ କାଁ, ହେନ୍ତା ବୋଲଛେ ଯେ ମୁଇଁ ତାର୍ ସାଙ୍ଗରେ ବି କଥା ହଉଛେ। ତାର୍ ପରେ ଦେଖୁନ୍, ଇଟା ଭଲ୍ କରି ମିଶେଇ ଦେବେ। ଭଲ୍ କରି ମିଶିଗଲା ପରେ କିନି ସେ ତାର୍ ଯଦି ଚେର ଥିବା କନ୍ଦମୂଳରୁ, କାରଣ ଚେର ବାହାରସି, ତ ସେ ଚେରକେ ଅଲଗେ ଅଲଗେ ଦେବେ, ଭଲ୍ କରି ସଫା କରିଦେବେ। ଆଉ ବିଲିଭ୍ ନାଇଁ କରବେ, ଇଟା କିନି ଜଣା ନାଇଁ ପଡୁଥିଲା କନ୍ଦମୂଳରେ ତିଆରି ହେଇଛେ କହିକିରି। ଆଉ କିନ୍ତୁ ହେତ୍କି ଟେଷ୍ଟି ନାଇଁ ଥାଇ। ଯଦି ମିଠା ଦେଇଥିତି ବେଲେ ଟେଷ୍ଟି ହେଇଥିତା କି କାଣା କେଜାଣେ। ମତେ ତ ଟେଷ୍ଟି ନାଇଁ ଲାଗୁଥାଇ, କିନ୍ତୁ ସମସ୍ତେ ମାନେ ଇମାନେ ଖାଇଲେ ବେଲେ ହଁ, ଭଲ୍ ଲାଗୁଛେ, ଚଳବା ବୋଇଲେ। ବାକି ମତେ ନାଇଁ ଲାଗ୍ଲା ହେତ୍କି ଟେଷ୍ଟି। ତଥାପି ବି ଟ୍ରାଏ କରିଛେଁ ଯେହେତୁ, ହେଥିଲାଗି ଆପଣମାନଙ୍କ ସାଙ୍ଗରେ ସେୟାର କଲି। ଆପଣମାନେ ଅଲଗା କିଛି ମାନେ କି ଚିନି ଟିକେ ଦେବେ ଆଉ ଚିନି ଟିକେ ଦେଇକରି କରବେ ବେଲେ ଆଉ ଟେଷ୍ଟି ଲାଗ୍ବା। ମାନେ ଚିନି ବି ଦେବେ ଆଉ ଲୁଣ ବି ଦେବେ। ମୁଇଁ ଭାବଲି କି କନ୍ଦମୂଳର ମିଠାରେ ଠିକ୍ ହେଇଯିବା କହିକିରି, ମାନେ ମିଠାଟା ଠିକ୍ ଲାଗ୍ବା କହିକିରି, ବାକି ନାଇଁ ଲାଗୁଥାଇ। ହେଥିଲାଗି ଆପଣମାନଙ୍କୁ ବତାଲି ଯେ ଚିନି ଟିକେ ଦେଇଦେବେ। ଆଉ ଚିନି ଟିକେ ଦେଇକରି କି ନାଇଁ ସାନିକରି ଥୁଇଦେବେ, କାଁ ଲାଗି ଚିନିରୁ ପାଣି ବାହାରବା। ଆଉ ଯଦି ନାଇଁ ତ ଆପଣମାନେ କାଁ କରବେ, ଚିନିକୁ ଗ୍ରାଇଣ୍ଡିଙ୍ଗ କରିକରି ଦେଇଦେବେ, କମ୍ କରି ଚିନି ଦେବେ ଆଉ ଜିରା ବି ଦେବେ ବେଲେ ତାର୍ ବାସ୍ନା ବି ଭଲ୍ ହେବା ଆଉ ଟେଷ୍ଟି ବି ଲାଗ୍ବା। ଯେନ୍ମାନଙ୍କର୍ ପାଖରେ ସେ ପେନ୍ ଅଛେ, ମାନେ ଯେନ୍ ସ୍ୟାଣ୍ଡୱିଚ୍ ବନାସନ୍ ପେନ୍ କି ନାଇଁ, ହେ ପେନ୍ରେ କରବେ ବେଲେ ଆଉ ବଢ଼ିଆ ହେବା। ଆଉ ତାର୍ ପରେ ଆଉ ହେନ୍ତି ତ ମୁଇଁ ତାୱାରେ ବନେଇ ଦେଇଥିଲି, ଯେନ୍ଟାକି ମାନେ ଆମ୍ବ ବିସ୍କୁଟ୍ ଯେନ୍ତା ବନେଇଥିଲି, ହେନ୍ତା ବନେଇଥିଲି। ଆପଣମାନେ ହେନ୍ତିକରି ଟ୍ରାଏ କରବେ। ଆଉ ହେତ୍କି। ତାପରେ ଦେଖୁନ୍ ମୁଇଁ କାଣା କରୁଛେଁ ଯେ। ସେଟାକେ ନାଇଁ ଚିଟକିକରି ଢାପିକି ଥୋଇଥିଲି, ହେଲେ ଆମର୍ ଅଧୈର୍ଯ୍ୟ ମଣିଷ ରିୟା ନେଲ୍ ପଲିସ୍ ଲଗେଇ ଦିଅ କହିକରି ଇଟା ନେଲ୍ ପଲିସ୍ ଲଗଉଥିଲା। ଆଉ ସେ କାଣା କାଣା କହୁଛେ ଯେ ଶୁଣ। ସେ କି ନାଇଁ ଭଏସ୍ଟା ତାର ହେତ୍କି କ୍ଲିୟର୍ ନାଇଁ ଆସୁଥାଇ ବେଲେ ମୁଇଁ ଆପଣମାନଙ୍କୁ ନାଇଁ ଶୁଣାଲି। ଆଉ ସେ କି ନାଇଁ ବୋଲୁଥାଇ କି ନେଲ୍ ପଲିସ୍ ଟିକେ ଭଲ୍ କରି ଲଗ ନା ବହୁ, ଆଉ ମୁଇଁ ଯେନ୍ତା ଭିଡ଼ିଓରେ ଆସୁଥିମି, ଆଉ ମୋର୍ ମା ନିକେ ପଠେଇଦେବ ବେଲେ ମୁଇଁ ଦେଖ୍ମି କହିକରି ହେନ୍ତା କହୁଥିଲା। ଆଉ ସେ କି ନାଇଁ ତାର୍ ମୁଇଁ ହ୍ୱାଟ୍ସଆପ୍ରେ ଷ୍ଟାଟସ୍ ଦେସି ବେଲେ ତାର୍ ମା ବି ଦେଖସନ୍ ଯେ ହେନୁନ ସେ ଜାଣୁଛେ ଯେ ମୋର୍ ମା ନିକେ ପଠେଇ ଦେଇଛନ୍ କହିକରି। ଆଉ ସାନ୍ ଛୁଆ ହେ କି ନାଇଁ, କିଛି ନାଇଁ ଜାଣବାର୍, ଆଉ ଖାଲି ଭିଡ଼ିଓ ଆଉଛେ ମୁଇଁ ଦେଖୁଛେଁ ହେନ୍ତା ହଉଛେ ସେ। ଆଉ ତାକେ ମୁଇଁ କହିଲି କି ଲେଫ୍ଟ ହ୍ୟାଣ୍ଡରେ ତୁଇ ଖାଲି ନେଲ୍ ପଲିସ୍ ମାଖବୁ, ରାଇଟ୍ ହ୍ୟାଣ୍ଡରେ ନାଇଁ ମାଖବୁ କହିକିରି, ହେ ହାତେ ଖାଉଛୁ ବେଲେ କାଁ ବଏଲେ ଜାନିଛନ୍ କେଁ? ବଏଲେ କି ସେ ରାଇଟ୍ ହ୍ୟାଣ୍ଡରେ ଦେଖୁନ୍ କେନ୍ତା ମୁହଁ କରୁଛେ ଯେ। ସେ ପହେଲା ଲେଫ୍ଟ ହ୍ୟାଣ୍ଡ ନାଇଁ ଦେଖେଇକିରି ପହେଲା ରାଇଟ୍ ହ୍ୟାଣ୍ଡ ମତେ ଦେଖାଲା। ମୁଇଁ କହିଲି, ହଁ, ଛୁଆଟା ସବୁଦିନ କହୁଛେ କା ଦୁହି ହାତେ ଲଗେଇଦେବା ଲାଗି, ଆଉ ଦୁହି ହାତେ ଲଗେଇଦେମି ଏନ୍ତା ଭାବିକିରି ଲଗାଲା ବେଳେ ସେ ଫେର୍ ଆର ହାତ ନାଇଁ ଦେଖାଲା। ମୁଇଁ ବୋଇଲି, କାଁ ହେଲା ନାଇଁ ଦେଖାଲୁ? ବୋଇଲେ, ତମେ ତ ମନା କଲ, ହେନ୍ତା ବୋଲଛେ। ମୁଇଁ ବୋଇଲି, ଲେଫ୍ଟ ହ୍ୟାଣ୍ଡ ରାଇଟ୍ ହ୍ୟାଣ୍ଡ ନୁହେଁ ଜାନୁ ତୁଇ? ବୋଇଲେ, ହଁ ବୋଇଲା, ଆଉ ଆର ହାତେ ବି ନାଇଁ ଲଗାଲା, ହେନ୍ତା କିରି ପଳାଲା। ଛୁଆମାନଙ୍କର ବୁଦ୍ଧି ନାଇଁ କେଁ, ନାଇଁ ବୁଝବାର୍ ଆଉ ହେନ୍ତା। ଆଉ ମୁଇଁ ଆପଣଙ୍କୁ ଗୁଟେ କଥା କହେବାର୍ ଲାଗି ଭୁଲିଗଲି। ମୁଇଁ ଆପଣଙ୍କୁ ନାଇଁ ଦେଖାଲି ନ, ସେ ପାଣି ଟିକେ ଦେଇକିରି ବି ଚିଟକିବେ। ଯଦି ପାଣି ଲାଗ୍ବା କି କ୍ଷୀର ଯଦି ଦେବେ ବେଲେ କି ନାଇଁ ଆଉ ଟେଷ୍ଟି ଲାଗ୍ବା। ମୁଇଁ ପାଣି ଦେଇକିରି ଚିଟକିଥିଲି, ହେଟା ଆପଣଙ୍କୁ ନାଇଁ ଦେଖାଲି ନ। ପାଣି ଦେଇକିରି ଚିଟକି ଦେବେ ଟିକେ ବେଲେ ସେଟା ପୁରା ଅଟା ଚିଟକିଲା ବାଗି ଚିଟକିକିରି ଥୁଇଦେବେ। ଆପଣମାନଙ୍କୁ ମୁଇଁ ଚିଟକିଲାଟା ଦେଖାମି। ଆଉ ମାନେ ଚିଟକି ସାରିଲା ପରେ ତ ଥୁଇ ଦେଇଥିଲି ମୁଇଁ, ସେଟା ଆଗରଟା ନାଇଁ ଦେଖାଲି ନ। ଆଉ ତାକେ ବତେଇଦେଲି, ହେଟା ଦେଖୁନ୍ ଲେଫ୍ଟ ହ୍ୟାଣ୍ଡ କେନ୍ଟା, ରାଇଟ୍ ହ୍ୟାଣ୍ଡ କେନ୍ଟା। ତାରପରେ ଇଟା କେନେ ଦେଖୁନ୍ ଏନ୍ତିକରି ଚିଟକି ଦେବେ ପୁରା। ଆଉ ଥରେ ଭଲ୍ କରି ଚିଟକି ଦେଲା ପରେ ମୁଇଁ ଯେନ୍ତାକି କହିଲି, ଆଉ ସେଟା କାଣା କହନି କି ଟିକେ ଗ୍ରୀନ୍ କଲର୍ ଆସିଯାଇଥିଲା କହିକିରି, କାଁ ହେଲା ଯେ କି ମୁଇଁ ବେଶୀ ଟାଇମ୍ ସୋଢ଼ା ଦେଇକିରି ବେଶୀ ଟାଇମ୍ ରଖିଦେଲି। ତାପରେ ମୁଇଁ ଇନୁ ତାୱାକେ ଗରମ କରିଦଉଛେ, ଆଉ ମୁଇଁ ଇଟଲି ଛାଞ୍ଚରେ କରମି। ଆଉ ସେ ତାର ଉପରେ ତେଲ ଟିକେ କି ଘିଅ ଟିକେ ବ୍ରସ୍ କରିଦେବେ, ଆଉ ଏମିତି ପେଡ଼ା ବାଗିରେ ବନେଇଦେବେ। ଆଉ ତାର୍ ପରେ କାଣା କହନି କି ତାର୍ ଉପରେ କଣ୍ଟା ଚାମଚରେ ଉପରେ ଟିକେ ଦାଗ କରିଦେବେ, ଯେନ୍ତିକି ଟିକେ ଡିଜାଇନ୍ ହେବା ହେ ହିସାବରେ। ଆଉ ମିଡ଼ିୟମ୍ରୁ ସିମ୍ ଆଞ୍ଚରେ ରଖିଦେବେ। 10-15 ମିନିଟ୍ ଗଲା ପରେ ଫେର୍ ଉଲ୍ଟେଇ ଦେବେ। ଆଉ ଟିକେ ତେଲ ଟିକେ ଉପରେ ବ୍ରସ୍ କରି ଦଉଥିବେ ମଝିରେ ମଝିରେ ବେଲେ ଆଉ ବଢ଼ିଆ ଫୁଲବା ଆଉ ଭଲ୍ ଲାଗ୍ବା। ତ ଯେନ୍ଟାକି କହିଲି ଆପଣମାନଙ୍କୁ, ଚିନି ଟିକେ ଦେବେ। ଆଉ ହେତ୍କି ଜିନିଷ ମୋର୍ ହେତାରନ ଭୁଲ୍ ହେଇଥିଲା। ଆଉ ଦେଖୁନ୍, ଏନ୍ତିକରି ମୁଇଁ ସେଟାରେ ପକାମି। ଏଥିରେ କି ନାଇଁ କାଣା ଟିକେ ପୋଡ଼ି ଯାଇଥିଲା ଯେ ସେଟାକେ ଘିଚୁଥିଲି, ସୂତା ଟିକେ କାଣା ଗୋଟେ ପୋଡ଼ି ଯାଇଥିଲା ଯେ ସେଟା ଘିଚୁଥିଲି। ଆଉ ତାପରେ ଦେଖୁନ୍, ଖାଇବାଟା ବନାବ ବୋଇଲେ କି ନାଇଁ କେତେ ରିସ୍କ, କାଣା କାଣା ପଡ଼ିଯାଇସି, ଫେର୍ କସରେଇବାକେ ପଡ଼୍ସି। ଆଉ ତାର୍ ପରେ ଦେଖୁନ୍, ଏନ୍ତିକରି ମୁଇଁ ସେ କଣ୍ଟା ଚାମଚରେ ତାର୍ ଉପରେ ଦାଗ କରିଦେଲି, ଆଉ କିଛି ନୁହେଁ। ଆଉ ତାୱାରେ ବସେଇଦେଲି, ଆଉ ତାପରେ ଢାପିକିରି ଥୁଇଦେମି। ପୁରା 10 ମିନିଟ୍ ହେଲା ପରେ ସେଟା ସିଝି ଯାଇଥିବା। ଦେଖୁନ୍, ଏନ୍ତିକରି ଦାଗ କରିଦେଇଛେଁ। ଆଉ ଟିକେ ଲାଲ୍ ହେଲା ପରେ ଫେର୍ ଉଲ୍ଟେଇ ଦେଲି, ଆଉ ଉଲ୍ଟେଇକିରି ଆପଣମାନଙ୍କୁ ଦେଖାମି କେନ୍ତା ଦିଶୁଛେ ଯେ। ଉଲ୍ଟେଇବା ଆଗରୁ ଇତାର ଉପରେ ବ୍ରସ୍ କରିଦେବେ ଆଉ ଉଲ୍ଟାବେ, ହେଲା। ବେଲେ ଦେଖୁନ୍, ମୁଇଁ ତେଲ ସିଧା ଢାଳି ଦଉଛେଁ ଡବାରୁ। ଡବାରେ ଟିକେ ଆମର କମ୍ ତେଲ ଥିଲା ବେଲେ ଢାଳି ଦଉଛେଁ। ଆପଣମାନେ ତେଲ ଟିକେ ବ୍ରସ୍ ଯାର୍ ପାଖରେ ଅଛି, ବ୍ରସ୍ ଟିକେ କରିଦେବେ ଆଉ ତାର୍ ପରେ ଉଲ୍ଟାବେ। ଇଟା ଆପେ ଆପେ ବାହାରି ପଡ଼ବା, କିଛି ମାନେ ଲାଗିକିରି ତ ନାଇଁ ରହେ। ଦେଖୁନ୍, ଆପେ ମୁଇଁ ଉଲ୍ଟେଇ ଦଉଛେଁ ଆଉ କେତେ ବଢ଼ିଆ ଫୁଲିଛେ ବି ଦେଖୁନ୍। ବେକ୍ ଜିନିଷ ଭଲ୍ ଲାଗ୍ସି ଛାଣବାର୍ ନୁ, ତ ଆପଣମାନେ ଥରେ ଟ୍ରାଏ କରି ଦେଖିବେ। ଆଉ ଦେଖୁନ୍, କେତେ ବଢ଼ିଆ ହେଇଛେ, ଦୁଇ ସାଇଡ଼୍ ପୁରା ଲାଲ୍ ହେଇଯାଇଛେ। ଆଉ ଦେଖୁନ୍, କେତେ ସୁନ୍ଦର ହେଇଛେ। ଆଉ ଥଣ୍ଡା ହେଲା ପରେ ଖାଇବେ, ଗରମ ହେଲା ପରେ, ଗରମ ଟାଇମ୍ରେ କି ନାଇଁ ଟିକେ ଭିତରଟା ସେଟା କାଣା କହନ୍ କି ଟିକେ ଅଠା ଅଠା ଲାଗ୍ବା, ଆଉ ଟିକେ ଥଣ୍ଡା ହେଇଗଲା ପରେ ସେଟା ଟିକେ କ୍ରିସ୍ପି ଭିତରଟା ଆସ୍ବା, ମାନେ ଉପରଟା କ୍ରିସ୍ପି ରହେବା ଆଉ ଭିତରଟା ନରମ ରହେବା। ଦେଖୁନ୍, ଏନ୍ତିକରି ସଜେଇଦେଲି। ତ କେନ୍ତା ଲାଗଲା ଯେ ବତାବେ, ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ କେହି ନୂଆ ବୋଲେ ସବସ୍କ୍ରାଇବ୍ ଆଉ ସେୟାର କରବେ। ତ ଦେଖାମା ନେକ୍ସଟ ଭିଡ଼ିଓରେ। Thank you, thanks for watching.